ଦେଖୁନ୍ ଫ୍ରେଣ୍ଡସ୍, ଯେନ୍ଟା କି ଆମେ ଇହାଦେ ତାଲ୍ ହିଟଉଛୁଁ, ଆଉ ଆପଣମାନେ ଭାବୁଥିବେ ଏଇଟା କାଁ କରବାର୍ ଲାଗି ଏତ୍କି ଟେ ତାଲ୍ ଗଦେଇଛନ୍ ଆର୍ ହିଟେଇଛନ୍ ବୋଲିକରି। ବାକି ଇଟା ଥିଲା ମାନେ ଯେନ୍ଟା କି ଉଆଁସ୍, ସାବିତ୍ରୀ ଉଆଁସ୍ର ଦିନ୍, ଆଉ ଏଟା କିନି 2 ଦିନର୍ ଆଘନୁ ଅନା ହେଇଥିଲା। ସବୁ କାମ୍ ଦାମ୍ ସାରିକରି ହେଇଗଲା ରନ୍ଧାବଢ଼ା ଷ୍ଟାର୍ଟ। ଦେଖୁନ୍, ଏଇଟା ଭାତ୍ ହେଇଗଲାନ, ତାରପରେ ଏଇଟା ରାହାଡ଼ି ଦାଏଲ୍ ବି ହେଇଯାଇଛି। ତାରପରେ ମୁଇଁ ଏଇଟା କରିଛେଁ ମିଲମିକର୍, ଚିଲି ମିଲମିକର୍ କରିଥିଲି, ଆଉ ଏଇଟା ବି ହେଇଗଲାନ ରେଡ଼ି। ତାରପରେ ଇଆଡ଼େ ମୁଇଁ ବସେଇଛେଁ ଲିମ୍ ଫୁଲ୍, ଆଉ ଏଇଟା ବାବୁ ଦେଖୁନ୍ କେତେଟେ ଲିମ୍ ଫୁଲ୍ ତୁଲିଥିଲା ଯେ, ତ ଏକଲା ସେ ଏତେଟେ ତୁଲିଥିଲା, ଆଉ କିନି ତାର୍ ବାପା ବହୁତ ଶୋକ୍ କରସନ୍, ତ ସେଥିର୍ ଲାଗି ସେ ତୁଲିଥିଲା ବେଲେ ମୁଇଁ ରାନ୍ଧି ଦେଇଛେଁ ଏଇଟା ଖାଇବି ବୋଲି। ତାରପରେ ଏଇଟା ମୁଇଁ କୁବି ଥିଲା ବେଲେ କିନି କାଣା ରାନ୍ଧମି ବୋଲି ଭାବଲି, ତରକାରୀଟେ ବନାସି ବୋଲି ଆଲୁ, କୁବି, ବାଇଗନ୍କେ ଏଇଟା ମୁଇଁ ଛାନି ଦଉଥିଲି ତରକାରୀ ବନାବାର୍ ଲାଗି। ତେହେରୁ ଇନୁ ନାଇଁ କେଁ ଯେନ୍ଟା କି ଦେଖୁନ୍, ବାବୁର୍ ଲାଗି ଏଇଟା ମୁଇଁ ବସେଇଛେଁ, ଭିତରେ ଆଲୁର ମାନେ ସବୁ ମସଲା ଗୁଣ୍ଡ ସାନିକରି ଏଇଟା ଦେଇଛେଁ କରି। ତ ଏଇଟା କିନି ବାବୁ ବହୁତ ପସନ୍ଦ ତାର୍ ଏନ୍ତା। ତ ସେ ନିଜେ ଆଲୁ ଦୁଇଟା କାଟି ପକାଲା, ଆଉ ଏଇଟା ମତେ ମା ସବୁ ନୁନ୍ ମିର୍ଚା ଟିକେ ଦେଇଦିଅ ଆଉ ଆଲୁର ସବଜି ବନାମି ବେଲା। ତାପରେ ଏଇଟା ମୋର୍ ଇଆଡ଼େ ଚାଲିଛେ ରନ୍ଧା ବଢ଼ା, ଆଉ ତାପରେ ଦହିର କିଛି ବନାମି ବୋଲଛେ। ତ ଏନ୍ତା ସବୁ ଥିଲା ରନ୍ଧା ବଢ଼ା ଏଇଟା। ଆଉ ଟିଫିନ୍ ଖାଇଲା ବେଲକେ ନାଇଁ 10ରୁ 10:30 ହେଇଯାଉଛେ। ଇ ଛୁଆ ପୁରା ଲେଟ୍ରେ ଉଠୁଛନ୍। ଟିଫିନ୍ର ଲାଗି ମୁଇଁ ସକାଲେ ବନେଇଥିଲି ଚଟନି ଆଉ ବାଦାମ ଚଟନି, ତାରପରେ ଯେ ଚା ବନେଇଥିଲି। ତ ଚକେଲ୍ ଟିକେ ଆଉ ବାଦାମ ଚଟନି ବି ରହିଯାଇଛେ। ଆଉ ଏଟା କିନି ଖରାନୁ ମୁଗଫଲି ଟିକେ ଏଇଟା 2-3 ଦିନ ହେଲାନ ଶୁଖଉଛୁଁ। ଆଉ ଏଟା କିନି ଭଲ୍ କରି ଶୁଖିଗଲେ ନାଇଁ ଆଜ୍ଞା ଡବାରେ ଭର୍ତ୍ତି ଦେମା ବେଲେ ଆରାମସେ ବହୁତ ଦିନ ତକ୍ ରହେସି। ଆଉ ଇଥର କିନି ବେଶୀ ମୁଗଫଲି ନାଇଁ ଆନି, ନାଇଁ ଘିନବାର୍ ତେଲ୍। ଅଲଗା ଥର ନାଇଁ ଆଜ୍ଞା 18 କେଜି, 20 କେଜି ହେନ୍ତା ଆନିକରି ଶୁଖେଇ ଶୁଖେଇ ରଖିଥିସୁଁ। ବାକି ଇଥର ନାଇଁ ଆଜ୍ଞା ହେନ୍ତା ଟିକେ ମୁଗଫଲି ଭଲ୍ଟା ବାଗି ନାଇଁ ମତେ ମିଲଲା ବାଗି ଲାଗ୍ବାର୍। ତ ବଜାରରୁ କହୁଛେଁ ଯେନ୍ ପାଲି ଭଲ୍ଟା ହେବା ନାଇଁ। हाय। हाय, मैं आद्या बोल रही हूँ। वाह, टेस्टी, ଦେଖ। ଦେଖମା ଚାଲ କେନ୍ତା ହେଇଛେ। ଆଉ, ଆଉ। ଦେଖୁନ୍ ଫ୍ରେଣ୍ଡସ୍, ମୋର୍ आलू की सब्जी। ଇନୁ ନେଇକେଁ ରନ୍ଧା ବଢ଼ା କଲା ଟାଇମ୍ରେ ଭାବଲି କି ଫେର୍ ମୁଇଁ ମୁଗଫଲି ଟିକେ ଭାଜି ପକାସି ବୋଲି। କାଁ କରି ବେଲେ କିନି ଭାତ୍ ଖାଇସାଇଲେ ମୁଗଫଲି ଟିକେ ଖାଏବ ଦୁଇପହରିଆ, ରାତି ଭାତ୍ ଖାଇସାଇଲା ବେଲେ ଟିକେ ଖାଏବ, ହେନ୍ତା ଟାଇମ୍ରେ ବେଶୀ ଖାଏସୁଁ ଆମେ ମୁଗଫଲି, ତ ବଢ଼ିଆ ଲାଗ୍ସି। ଆଉ ଇହାଦେ କିନି ଭାଜି ଦେଇଥିବ ବୋଲେ ନିକେ ଥଣ୍ଡା ହେଇଯାଇଥିବା ନ, ଖାନା ପିନା ସରଲା ବେଲେ ଆରାମସେ ମୁଗଫଲି ଭଜା ଖାଇ ହେବା। ଆଉ ବହୁତ କମ୍ ଟାଇମ୍ରେ ହେଇଯାଏସି, 3ରୁ 4 ମିନିଟ୍ ଭିତରେ ଇନୁ ମୁଗଫଲି ଭଜା ହେଇଯାଏସି। ତ ମୁଇଁ ତାକେ ଦେଖୁନ୍, ଏଇଟା ପହେଲା ଦେଇଛେଁ ମୁଇଁ 3 ମିନିଟ୍, ତାପରେ ଦେଖ୍ମି କେନ୍ତା ହେଇଛେ ଯେ, ତାପରେ ଫିର୍ ମୁଇଁ 1 ମିନିଟ୍ ଅଟ୍କା ଦେମି ବୋଲି ଏଇଟା ମୁଇଁ ଦେଖୁଥିଲି। ଦେଖୁନ୍, 3 ମିନିଟ୍ ହେଇ ସାରିଲାନ ଏଇଟା, ଆଉ ବହୁତ ବଢ଼ିଆ ହେଇଥିଲା। ବାକି ଭାବଲି କି ଆଉ 1 ମିନିଟ୍ ଦେଇଦେସି, ଟିକେ ଟିକେ ବି ଯଦି କଞ୍ଚା କଞ୍ଚା ରହିଯାଇଥିବା ବୋଲେ କିନି ପୁରା ବଢ଼ିଆ ଖର୍ ଭଜା ହେଇଯିବା ବୋଲିକରି। ଆଉ କିନି ଏଇଟା ମୁଇଁ ଦେଖୁନ୍, ଏଇଟା ଫିର୍ 1 ମିନିଟ୍ ଏଇଟା ଦେଇ ଦଉଛେଁ, ମୁଗଫଲିକେ ଟିକେ ଘାଣ୍ଟି ଦଉଛେଁ। ଆଉ ଇନ ଦେଖୁନ୍, ମୁଇଁ ଇଆଡ଼େ ତରକାରୀ ବସେଇଛେଁ, ସବୁ ରନ୍ଧାବଢ଼ା ସରିଲାନ, ପାପଡ଼ ଟିକେ ଛାନ୍ମି ଆଉ ଇଆଡ଼େ ତରକାରୀ ଟିକେ ମୋର୍ କରିଦେଲେ ସରିଯିବା। ତ ଏନେ ମୁଇଁ କିନି ମାଟିର୍ କଢ଼େଇରେ ରାନ୍ଧୁଛେଁ। ମାଟିର୍ କଢ଼େଇରେ ରାନ୍ଧଲେ ନାଇଁ କେଁ ମତେ ବଢ଼ିଆ ଲାଗ୍ସି। ଆଉ ହେନ୍ତା ଦେଖୁନ୍, ମାଟିର୍ ଜିନିଷ୍ରେ ଖାଏବ ବୋଲେ କିନି ବହୁତ ଭଲ୍ ଲାଗ୍ସି, ଆଉ ତାର୍ ଭିଟାମିନ୍ ବି ଅଲଗା ଏ, ଯେନ୍ କହେସନ୍। ଆଉ ଆମେ ଯେନ୍ ଇହାଦେ ତ ରାନ୍ଧୁଛୁଁ ଷ୍ଟିଲ୍, ଆଲୁମିନିୟମ୍, କାଷ୍ଟ ଆଇରନ୍, ଇଟା ମାନକୁ ଯେନ୍ ନାଇଁ କେଁ, ହେନ୍ତା ମାନକୁ କିନି ମାନେ ନାଇଁ ରାନ୍ଧବାର୍ କଥା। ବାକି ଆମେ ସଭେ ସେଟା ୟୁଜ୍ କରୁଛୁଁ, ଆର୍ ନାଇଁ କାଣା କିଏ କରବାର୍ କେଁ, ସଭେ ସମସ୍ତେ ସେ ଜିନିଷ୍ ମାନେ ରାନ୍ଧୁଛୁଁ। ମୁଇଁ ଏବେ ତ କିନି ଗୁଟେ ତାୱାଟେ ଆନିଛେଁ ମାଟିର, ଆଉ ଗୁଟେ ବଡ଼୍ କଢ଼େଇଟେ ଆନିଛେଁ। ସେଟା ବି ମୁଇଁ କିନି ଇତାର୍ ପରେ ନାଇଁ କେଁ, ଇହାଦେ ମୁଇଁ ବହୁତ୍ ଗଞ୍ଜ କଢ଼େଇ ବାହାରୁଛେ ବେଲେ ମୁଇଁ ନିଆଁ ହେଥିର୍ ଲାଗି ସେଟା ଇନୁ ଲଗାବାର୍ ତେଲ୍। ମାଟିଟା କେଁ ହେସି କି, ମାଟିଟା ଯଦି କିନି ରନ୍ଧା ବଢ଼ା ଥରେ ଷ୍ଟାର୍ଟ କରିଦେବେ ବେଲେ କିନି ଛିତ୍କିଆ ମିର୍କିଟିଆ ହେନ୍ତା ଜାଣା ବି ହେଲେ କିନି ସେଟାକେ ଫିକ୍ବାର୍ ପଡ଼୍ସି। ତ ସେଥିର୍ ଲାଗି କିନି ମୁଇଁ ସେଟା ନୁହେଁ ଲଗାବାର୍ ତେଲ୍, କେତନି କେତେ ବାହାରୁଛେଁ ଗଞ୍ଜ କଢ଼େଇ ବେଲେ କାଁ କରବାର୍ ଲାଗି ଲଗାମି ବୋଲିକରି ନାଇଁ କେଁ। ବାକି ସେଟା କିନି ସେଥିରେ ରୁଟି କଲେ ବି ବଢ଼ିଆ ହେବା, ଆଉ ଭଜା ଭାଜିଲେ ବି ଭଲ୍ ହେବା। ଆଉ କଢ଼େଇ ନାଇଁ କେଁ ଟିକେ ବଡ଼୍ ସାଇଜ୍‌ର ଆନିଛେଁ, ଯେନ୍ତା କି ସବୁତୁନ୍ ରାନ୍ଧି ହେବା ବୋଲିକରି। ରନ୍ଧାବଢ଼ା ସବୁ ସରିଗଲା ଦେଖୁନ୍, ଆଉ କିନି ରନ୍ଧାବଢ଼ା କରି ସାରଲା ପରେ ନେଇକେ କିଚେନ୍‌କେ ଫିର୍ ପୁରା କ୍ଲିନ୍ କରବାର୍ ଥିସି। ଆଉ ରନ୍ଧାବଢ଼ା କରିକିରି ପକେଇ ନେବ ବୋଲେ ନିକେ ଭଲ୍ ନାଇଁ ଲାଗେ। ଆଉ କିନି କେତେ ରନ୍ଧାବଢ଼ା ସବୁ ସାରଲା ବେଲେ ନିକେ ରନ୍ଧା ଘରଟା ବି ପୁରା ଅସ୍କଟିଆ ହେଇଥିସି ନ। ତ ଏଟା ଦେଖୁନ୍, ମୁଇଁ ଏଇଟା ସକାଲେ କିନି ଯେନ୍ ଚକେଲ୍ କରବାର୍ ଲାଗି ଚାଉଲ୍ ପିସେଇଥିଲି, ରହିଯାଇଥିଲା ଚାଉଲ୍ ଟିକେ, ତ ସେଥିର୍ ଲାଗି ମୁଇଁ ଏଇଟା କପ୍‌ରେ ରଖିଦେଇଥିଲି। ଆଉ ଇହାଦେ ମୁଇଁ ଏଇଟା କପ୍‌କେ ଖାଲି କରୁଛେଁ, ଯେନ୍ଟାକି ମୁଇଁ ଇହାଦେ ଏଟାକେ ସଫା କରବାର୍ ଅଛି। ଆଉ ଏଟାକେ ରଖିଦେଇଥିମି, ହେବା ତ ଉପର୍ ବେଲି ପିଠା ବନାମି, ନାଇଁ ତ କାଲି ସକାଲେ ନାସ୍ତା ବନାଲା ବେଲେ ମିଶେଇକରି ବନାମି। ତ ଏଇଟା ଦେଖୁନ୍, ତାର୍ ପରେ ମୁଇଁ ଯାହା ସବୁ ଚୁକ୍ଲା ଛଡ଼େଇଥିଲି ନେଇକେ ସବୁକେ ଗଦେଇଥିଲି, ତ ସବୁକେ ଏଟାକେ ମୁଇଁ ଅଲଗେଇ ଦଉଛେଁ। ଆଉ ଏନ କିନି ସବୁ ଯେନ ଯେନ୍ଟା ରଖବାର୍ କଥା ରଖି ନଉଛେଁ। ଆଉ ଏଟାକେ ଭଲ୍ କରି ଟିକେ ରନ୍ଧା ଘରକେ ପୁଛି ପୁଛା ଦେମା। ତାର୍ ପରେ ନେଇକେ ତଲ୍ ଟିକେ ବି ଝାଡ଼ୁ କରିଦେଲେ ରନ୍ଧା ଘର୍ ତାପରେ ହେଇଗଲା ସଫା। ଆଉ ଏତେ ଗରମ ହଉଛେ ଯେ ନାଇଁ କହନ। 12:30 ଟାଇମ୍ ହେଇଗଲା। ମୁଇଁ ସକାଲେ ନେଇକେ ଦେଖୁନ୍ ଇଟା ଆଇଲି, ସବୁ ଡବା ଡୁବି ପହେଲା ରଖଲି। ଆଉ କିନି ସକାଲେ ଯେନ୍ଟା କି କାଲ୍କା ରାତିରେ ମୁଇଁ ନେଇକେ ଉପରକେ ଚଘି କରି ପୁରା ସବୁ ସେ କାଚ୍ ମାନେ ଯେନ୍ ଆମର୍ ରେକ୍ ମାନକୁ ଲଗା ହେଇଛେ, ସେଟାକେ ସବୁ ଅଲଗେଇ କରି କ୍ଲିନ୍ କରିଥିଲି ଏନ୍ତା। ଆଉ ଇହାଦେ ନେଇକେ ପୁରା ଘର୍ ସଫା କରି କରି ଟାଇମ୍ ସରିଯାଉଛି। ମୁଇଁ ଇଟା 2 ଦିନ୍ ହେଲାନ କିନି ମାନେ ରନ୍ଧା ବଢ଼ା ଆଉ ଘର୍ ସଫା ସୁତରା କରି କରି କିନି ମୋର୍ ଟାଇମ୍ ପୁରା ସବୁ ହେନ୍ତି ମୋର୍ ସେ ଦିନ୍ ଭର୍ ଟାଇମ୍ ପଲେଇ ଯାଉଛି, ମୁଇଁ ଜାନି ନା ପାରବାର୍। ଆଉ କେତେ କାମ୍ କରବ, କାମ୍ କରି କରି ନେଇକେ ସଫା ରଫା କରବ ବୋଲେ କିନି, ପୁରା ଇ ଲୁକୁ କିନି ହଇରାଣ ଲାଗି ଯାଏସି, ସବୁ ଘର୍ ଦୁଆର୍ ଝାରି କରି ସବୁ ଜିନିଷ୍ ପତର୍ ଅଲଗା ସୁତରା କରବାର୍‌ଟା। ତ ଏଇଟା ଦେଖୁନ୍, 12:30 ହେଲା କି ମାର୍ ଖାଇବାର୍ ଟାଇମ୍ ହେଇଗଲା। ତ ମା ଏଇଟା ପଲେଇ ଆସିଲେ ରନ୍ଧା ଘରକେ। ଦେଖୁନ୍, ଏଇଟା ସେ ଖାଇବେ, ଏଇଟା ତାକର୍‌ଟା ବଢ଼ଉଛନ୍। ଆଉ ମୁଇଁ ଇହାଦେ ନେଇକେ ସବୁ କାମ୍ ସାରିକରି, ଦେଖୁନ୍ ଆମର୍ ଚଟିଆ କେନ୍ତା କରୁଛେ ଯେ। ଆଉ ଏଇଟା କିନି କେତେ ବେଲୁ ହେଲାନ ହାଏ ହାଏ କରୁଛେ, ମତେ ଦେଖଲା ଯେ ବାଏ ହାଏ ବୋଲତେ। ଆଉ ଏଇଟା ଯେତେବେଲେ ଡାକଲି ନେଇକେ, ଦେଖ କେନ୍ତା ଲୁକୁଛେ ସେ ଯେ। ଆଉ ଆମର୍ ନିନି କିନି ଟିକେ ଜାନଲାନ କିନି ବଡ଼ଲେ କିନି ଯେନ୍ତା କରୁଛେ ଯେ ନାଇଁ କହନ ପୁରା। ଆଉ ଦେଖ କେନ୍ତା କରୁଛେ ଯେ ସେ। ଏଦେ, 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 ଏଦେ। ଆସିଗଲି ମୁଇଁ ଘରକେ ବୋଲ ତ। ଆ, ଆ ଘରକେ ଆ, ଗରମ ଲାଗୁଛେ କେନ୍ତା, AC ଚଲାମା ଚା। ଏ ଦେ ଚାଲ୍ ଭିତରକେ ଚାଲ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ବହୁତ ଗରମ ହଉଛେ, ଟିକେ ରହୁଛେ ନାଇଁ, କେତନି ଗରମ ହଉଛେ। ଗରମ ରହିଲେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। ଆଉ ଟାଇମ୍ ହେଲାନ 12:30, 12:30 ହେଇଗଲାନ। ମୁଇଁ ରନ୍ଧା ବଢ଼ା ଇହାଦେ ଜଷ୍ଟ ସାରୁଛେଁ। ପୁରା ଗରମର ଲାଗି ଯେନ୍ତା ଲାଗୁଛେ ନାଇଁ, ଯାଏସିଁ ଟିକେ ଘରେ ବସ୍ମି ବେଲି। ଆଉ ଦୁକାନ ତ ଇହାଦେ ବନ୍ଦ କଲିନ। ଖରା ମାସର ଦିନ 12:30 ହେଲେ ଆର୍ କିଏ ଆସ୍ବା କି? ଆଉ ବୋଲେ ଦୁକାନ ଇହାଦେ ବନ୍ଦ କଲିନ। ରନ୍ଧା ବଢ଼ା ବି ମୋର୍ ସର୍ଲା। ଛୁଆମାନେ ଟିକେ ଥିଲେ ମା ଦୁକାନେ ଟିକେ, ବୋଲେ ମୁଇଁ ରାନ୍ଧି ରୁନ୍ଧା ଦେଲି। ଆଉ ଗରମ ରହିଲେ ମୋର୍ କାମ୍ ବି ନାଇଁ ହେବାର୍ ଇହାଦେ ବେଶୀ। ଛୁଆମାନେ ଇହାଦେ ଗାଧୁଛନ୍, ଭାତ୍ ଦେମି ଛୁଆମାନଙ୍କୁ ଖାଇବାର୍ ଲାଗି। ଆଉ ମୋର୍ ଖାଇଲା ବେଲେ ନିକେ 2, 2:30 ହେଇଯାଏସି। ସବୁ କାମ୍ ସାର୍ବି, ସବକୁ ଖାଇବାର୍‌କେ ଦେଲା ବେଲକେ ନିକେ ଖାଇଲା ବେଲେ ପୁରା 2, 2:30 ବାଜସି। ଆଉ ଆମର୍ ଆଡ଼େ ନି ବହୁତ ଗରମ ହଉଛେ, ଆପଣମାନଙ୍କର ଆଡ଼େ କେନ୍ତା ହଉଛେ କହେବେ। ଆଜି ତ ପୁରା ଗୁଲଗୁଲିଆ ବାଦଲିଆ ପାଗ୍ କରିଛେ, ଆଉ ଗରମ ଯେ ଗରମ ନାଇଁ କହନ, ପୁରା ବହୁତ ଗରମ। ଦୁଇ ଛୁଆ ଗାଧୁଛନ୍। ଘରେ ଟିକେ ବସଲେ ଭଲ୍ ଲାଗ୍ସି, AC ଚଲାଲେ। ଗାଧୁଛ? ଏ ଦେଖ, ଗଲା, ଏ ସବୁ ପକାଲ ନ, ଏନ୍ତା ରୁକି ରୁକି ଗାଧୁଛ ରେ। ପେନ୍ ବେଶୀ ନେ ସାର, ଏ ବେଟା। ବାଲ୍ଟିନ୍‌ରେ ନେ, ଏ ବେଟା, ପଡ଼ି ଯିବୁ, ଏନ୍ତା ନା ବସ୍। ପଡ଼ି ଯିବୁ, ପଡ଼ି ଯିବୁ। ଆ ପେନ୍ ନେ ଚଲ, ହେତ୍କି ପାନି ଗାଧ। ଏ ବା ବାଲ୍ଟି। ପଡ଼ବୁ ବାବୁ, ପଡ଼ବୁ। ଧୁଇଲ କେତେ ଉତ୍ପାତ ସିନା ଗାଧ ବଏଲେ ସବୁ ସାବୁନ୍ କି ପୁରା ସବୁ ସାରି ନେଲନ ଗାଁରେ ସାବୁନ୍। ଫାଲ୍ ଫାଲ୍ କରିକି ଦେଖ ତ କେତେ ଟିକେ କରିଦେଲନ ଯେ। ଚାଲ, ହେତ୍କି ଗାଧ, ଚାଲ, ଚାଲ, ଖାଇବ ଚାଲ। ତୋର ଆଲୁ ଗୁଲା ତୁନ୍ ଗଲାନ, ଖାଉଥିବୁ ତୁଇ। ନା ସରିଯାଏ। ଯେ ହେଲେ ନା ଖାଇଦିଅ। ମୁଇଁ ଆଉ ନା ପାରେ କରି। ଚାଲ, ହେତ୍କି ଗାଧ, ଚାଲ ବାହାର। ହେତ୍କି ପାଏନ୍ ଚଲ, ପାଏନ୍ ନାଇଁ ଦେବାର୍ ବେଶୀ, ପାଏନ୍ ସବୁ ସରିଯିବା ଟାଙ୍କି ବେଟା। ମୁଇଁ ଗାଧି ସାରିଲି, ଟାବଲ୍। ହଁ। ସାତ ସଫା। ଖାନା ପିନା ସରଲା, ତାର୍ ପରେ ଦେଖୁନ୍, ଯେନ୍ ମୁଇଁ ମୁଗଫଲି ଭଜା କରିଥିଲି ନାଇଁ କେଁ, ସେ ମୁଗଫଲି ଭଜାକେ ଧରିକରି ଆମେ ଏଇଟା ଆସିଗଲୁ ଘରକେ, କ୍ୱାର୍ଟର ନିକେ। ଆଉ ଏଇଟା ଦେଖୁନ୍, ମୁଗଫଲି ଗୁଟେ ପ୍ଲେଟ୍ରେ ମୁଇଁ ଆନିଛେଁ। ଆଉ ଇହାଦେ ଭାତ୍ ଖାଇ ସାରଲା ପରେ ନାଇଁ କେଁ ମୁଗଫଲି ଭଜା ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଗୁଟେ ମାୟା ଗୁଟେ କାଟିକରି ଆନିଛେଁ, ବିଟ୍ ନୁନ୍ ଆଉ ମିର୍ଚା ଟିକେ ଦେଇକରି। ତ କେନ୍ତା ଲାଗଲା ସାଙ୍ଗମାନେ ଆପଣମାନଙ୍କୁ ଆମର୍ ବ୍ଲଗ୍? ଯଦି ଭଲ୍ ଲାଗିଛେ ବେଲେ ଲାଇକ୍ଟେ କରବାର୍ ଲାଗି ନାଇଁ ଭୁଲବେ। ଆଉ ଆପଣମାନେ ଯଦି କେହି ବି ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବେ।